किसी दिन बनोगे धनी मैं गरीब, जरा फिर से कहना। ହେଲୋ ଗାଇସ୍, ଦେଖୁଥିବ ଯେନ୍ଟା କି ମୁଇଁ ଅଛେଁ ରୋଡ଼ରେ, ଆଉ ରୋଡ଼େ ବି ଅଛେଁ, ଯେନ୍ଟା କି ମୁଇଁ କାମ କରି ଯାଉଛେଁ ରାଇସ୍ ମିଲ୍କେ। ଇହାଦେ ତ କମାନି ଧମାନି କମ୍ କମାଲେ ଯାଇ ଖଉଛନ୍, ନାହେଲେ ଫୁକେଟ୍ ଉକେ ଦେବା କେଁ। ଆଉ ମୁଇଁ ଯେନ୍ଟା ଯାଉଛେଁ ଦେଖ, ରୋଡ଼ ଗାଡ଼ି ମଟର ଗୁଟେ ନି ଆବାର୍, ଆଉଛେ ବି ହେଲେ ଇହାଦେ ଖାଲି ଅଛେ। କାର୍ଟେ ଉଠବା ଦେଖ। ଯେନ୍ଟା କି ଆମେ କବାଡ଼ କରୁଥିନୁ, ଇହାଦେ ସାରିକିରି ଆମର୍ ଲାଗି ନାସ୍ତା ପହଞ୍ଚି ଯାଇଛେ। ଇଆଡ଼େ ଦେଖ, ବସି ବସି ଖାଉଛନ୍, ଯେନ୍ଟା କି ମୁଇଁ ଖାଇମି ନି, ଖାଇବାର୍ ତାଲି ଆରମ୍ଭ କରିମି। ଦେଖ, ହସୁଛନ୍ ସବେ ମୋର୍ କଥାକେ ଶୁନିକରି। ହଁ। ଯେନ୍ଟା କି ମନ୍ଦିର ପାଖେ ଅଛୁଁ, ଯେନ୍ଟା ଭୋକ୍ ଇହାଦେ ପଡୁଛେ ଆମକେ। ବିରି ବରା, ଆଲୁଚପ୍। କେନ୍ ଆଡେ ନଉଛ? ଓ, ଇଆଡ଼େ ଆନ। ଆର୍ ନି ଚଲେ, ଇଆଡ଼େ, ଇଆଡ଼େ। ଦେଖ, ଆମେ ଯେନ କାମ କରସୁଁ, ଯେନ୍ଟା କି ପାକେଟ୍ ଉପରେ ଏଇଟା ଚଘାସୁଁ, ଯେନ୍ଟା କି ଚଘୁଛନ୍। ଭାଗ, ଆଜା, ଆଜା, ଆଜା। କାଣା ଆଲୁଛି ବୋ? ହାର୍ ଦେ, ହାର୍ ଉଧା। ନି ଦିଏ? ନି ଦିଏ ନା, କାନ୍ ବୁଲିଆ? ହେ ବୋ। ନା, ହଁ ବୋ। କେନ୍ତା ଲାଗୁଛି ଚଘେ? अच्छा लगा।